ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ବହୁତ ଦିନ ପରେ ମୁଇଁ ଆପଣମାନଙ୍କର ସାଙ୍ଗେ ମୁଇଁ ଭିଡିଓ ଗୁଟେ ସେୟାର କରୁଛେଁ। ତ ଏତ୍କି ଦିନ ହେଲା ମୁଇଁ ଭିଡିଓ କାଁ ହେଲା ନି ବନଉଥିଲି, ଜାନିଛନ୍ ଆପଣମାନେ, ମୋର୍ କିନି ଏକ୍ଜାମ୍ ଚାଲିଛେ ଆର୍ ଗୁଟେ ବସ୍ ଅଛେ, ସେଟା ଆର ବୁଧବାର ଦିନ ହେବା। ତ ଆଜ୍ ହଉଛେ ଶୁକ୍ରବାର। ତ ହେଥିର୍ଲାଗି ମୁଇଁ ଭାବଲି ଚାଲ ଆମର୍ ଗାଁକେ ପଲେଇ ଯାଏସିଁ। ଇନ ରହିକରି କାଁ କରମି, ସେନ ଆୟୁ, ଅଂଶିକା, ଦେବ୍ ସଭେ ଅଛନ୍ ଆରୁ ଇନ ମୁଇଁ ଏକଲା। ତ ଏବେ ମୁଇଁ ମୋର୍ ମା ଘରେ ଅଛେଁ। ତାଲ୍ ଦେବ୍ ଆନି ଆସୁଛନ୍ ଆଜିକା। ଆରୁ ଯେନ୍ କାଲିର ଆପଣମାନେ ଭିଡିଓ ନା ଦେଖିଛନ୍ କେ, ସେ ଭିଡିଓଟା କିନି ବହୁତ ଦିନ ତଲରଟା। ଆକ୍ଚୁଆଲି ମତେ ଇନ କିନି ଏଡିଟ୍ କରବାକେ କି ଭିଡିଓ ପୋଷ୍ଟ କରବାକେ ଇଚ୍ଛା ହିଁ ନାଇଁ ଲାଗବାର। ତ ମୁଇଁ କାଁ କରମି କହ? ଭିଡିଓ ବନାବାକେ ବି ମତେ ଇଚ୍ଛା ନାଇଁ ଲାଗବା। ଏତ୍କି ଛୋଟିଆ ରିଲ୍ସଟେ ବି ମୁଇଁ ବନେଇ କରି ମୁଇଁ ପୋଷ୍ଟ କରି ନାଇଁ ପାରବା ଯେ ଏଠାନୁ ଭିଡିଓ ପୋଷ୍ଟ ନାଇଁ କରେ ବୋଲିକରି। ତ ଦେଖ, ଯାହା ଦିନ ତ ଭିଡିଓ ବନେଇ ବନେଇ କରି ଯେନ୍ ଦିନ କଟେଇଛେଁ, ଏକ୍ଜାମ୍ ଟାଇମ୍ରେ ବି ଯଦି ନାଇଁ ପଢ଼ମି ବେଲେ ଏଡ଼େ ବଡ଼ ଆଲୁ ମିଲବା। କାଣା ହେବା ରିଜଲ୍ଟ ତ ଏଟା ନି ଜାନେ, ବାକି ଯାହା ବି ରିଜଲ୍ଟ ହେବା, ଆରୁ ମୁଇଁ ହେନ୍ତା ବି ତ ଟେଲର୍ ହିଁ ଚଲାମି। ତ ବସ୍ ଇଟା ଖାଲି ପଢ଼ବାର୍ ମନ୍ ଥିଲା ବୋଲିକରି ପଢ଼ିଦେଲି। ପଢ଼ବାର୍ ମନ୍ ଥିଲା ବେଲେ ହେନ୍ତା ବସ୍ କିଛି ଗୁଟେ କାମ୍ ଯଦି ମିଲିଯିବା ବେଲେ ବୋଲିକରି। ତ ଆର୍ ଗୁଟେ ହିଁ ଅଛି ଲାଷ୍ଟ, ଆରୁ ଇକୋନୋମିକ୍ସ ଅଛି, ଯେନ୍ଟା କି 20 ତାରିଖ ଦିନ। ତ ଆଜିନୁ ଆର୍ 5 ଦିନ ଅଛି ତାଲି ବେଲେ ଚଲେ। ଆଜ୍ ତ 14 ତାରିଖ, ତ ଆର୍ 5 ଦିନ ଅଛି ତାଲି। ତ ହେଥିର୍ଲାଗି ମୁଇଁ ଭାବଲି ଆମର୍ ଘରକେ ପଲେଇ ଯାଏସିଁ, ଆର୍ ଇନ ଥାଇକରି କାଁ କରମି? ହେନ ଫିର୍ ଘରକେ ଘନେ କରିକି ଛାଡ଼ିଥିବି ଜାନିଛ। ମୁଇଁ ଥିଲେ ଘରକେ ସକଲୁ ଥିସି ତ ହେନ୍ତା ହେସି, ଆରୁ ମୁଇଁ ନାଇଁ ନା ବେଲକେ ଆର୍ କାଣା ହଉଥିବା ଘରର୍ ହାଲତ ଯେ କିଜାନି। ତ ମୁଇଁ ବସ୍ ଆଜିନୁ ଭିଡିଓ ଷ୍ଟାର୍ଟ କରମି। ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ପ୍ୟାରା ସେ ଗୁଟେ କମେଣ୍ଟ କରବେ। ଆରୁ ଏକ୍ଚୁଆଲି କିନି ଗୁଟେ କଥାଟେ କହେମି, ପରେ କହେମି। ଟିକେ ଛୋଟେ ବ୍ରେକ୍ ନେମା, ମୁଇଁ ଜୁଗରା ଜୁଗରି କରି ପକାସି, ବାହାରୁଛନ୍ ନା ପରେ, ଆରୁ ଯିମା, ଜଲ୍ଦି ଯିମା ବୋଲେ ଫେର୍ ରାନ୍ଧା ବଢ଼ା କରବାର୍ ବି ହେବା କିନି। ତ ଜୁଗରି ଜୁଗରା ସାରିଛେ, ତାପରେ ମୁଇଁ କଥା ହଉଛେ। ଯାହା କହ, ବାକି ମନୁଷ୍ୟର ଚପଲ ପିନ୍ଧବାର୍ ଗୁଟେ ଅଲଗା ପ୍ରକାର ଖୁସି। ଦେଖିଛ ଚପଲ? ଫାଇନାଲି ଆମେ ଯିମୁ ଆମର୍ ଘର୍। ଘି କୁଆଁରୀ ଗଛ ଗୁଟେ ଘିଚି ଦିଅ, ଆରୁ ଲେସିଙ୍ଗା ପତର ଗଛ ଗୁଟେ ଘିଚି ଦିଅ। ଇନ ପୁରା ମନ୍ଦାର ଫୁଲ୍, ମାନେ ଖାଇବାର୍ ଫଲ୍ ମୂଲ୍ ଗଛ ଜଗାତି ଗଲେ ଲାଭ ଦେତା। ମନ୍ଦାର ଫୁଲ୍ ଦେଖ କେନ୍ତା ଫୁଟିଛେ। ପେନ୍ ଟିକେ ଘିଚ ଆର୍ ହେନ ରୁକି ଦେବ ଆର୍ ଘିଚବ ଯେ ଘିଚି ହେବା, ନାଇଁ ନାଇଁ ହୁଏ। ଯାହା ବି କହ କିନି, ମତେ ବି ଆର୍ ଆଉ ବାପ ଘରେ ଲାଗୁନାହିଁ ମନ, ଏନ୍ତା ଟାଇପ୍ର ହେଇଯାଇଛେ। ଏଠି ଆର୍ ମନ୍ ନାଇଁ ଲାଗବାର୍ ନା ମତେ। ଆର୍ ଇଥର ତ ଆୟୁ ଅଂଶିକା ବି ନାଇଁ ଯାଇ କିନି ମତେ ଆର୍ ବିଲକୁଲ ବି ମନ୍ ନାଇଁ ଲାଗବାର୍। ଆରୁ ଇନ କିନି, ମାନେ ହେନ ମତେ ଲାଗ୍ସି ଯେ କିନି ଦେଖ, ହେନ ବି ଘରେ ଥିସି ସବୁବେଲେ, ଆରୁ ସବୁବେଲେ ମୁଇଁ କାହାର୍ ସାଙ୍ଗେ ହେତ୍କି ମିଶା ନାଇଁ କି କେନ୍ ଆଡ଼େ ବୁଲି ଯାଏ ନାଇଁ। ଇଟା ଘି କୁଆଁରୀ ଗଦା ଆର୍ ହେ ଆଡ଼େ ଗୁଟେ ଲେସିଙ୍ଗା ଗଛ ଅଛି। ଯେ କିନି, ସେଠି କିନି ମତେ ଲାଗ୍ସି ମୁଇଁ ଖୁସ୍ ଅଛେଁ, ସବୁବେଲେ ଖୁସ୍ ଲାଗ୍ସି ମତେ। ଆଉ ଇନ କିନି ମତେ ଖୁସ୍ ନାଇଁ ଲାଗେ ଜାନିଛ। ସକାଲେ ଉଠଲେ 10ଟା ଲୋକକେ ଦେଖ୍ସି, 20ଟା ଲୋକ ସାଙ୍ଗେ କଥା ହେସି, ଫିର୍ ବି କିନି ମତେ ଖୁସ୍ ନାଇଁ ଲାଗେ ହେନ। ଇନ ଖୁସ୍ ଲାଗ୍ସି। ବେଲେ ଇନ ଖୁସ୍ ନାଇଁ ଲାଗେ, ହେନ ଖୁସ୍ ଲାଗ୍ସି। ଯେନ୍ ଗଛ ଗୁଟେ ବି ଘିଚି ଦିଅ ହୋ। ଯେତେ ବି ଶାଶ୍ ଘର୍ ବେଲେ ନିଜର୍ ଘର୍ ବାଗି ଲାଗ୍ସି, ଆର୍ ମା ଘର୍ କିନି ବିହା ପରେ ପର୍ ହିଁ ଲାଗ୍ସି। ମତେ ହେନ୍ତା ଫିଲ୍ ହଉଛେ ବଲ ତ। ହେନ୍ତା ନାଇଁସେ ଯେ ଇନ ଭଲ୍ ନାଇଁ ବଲନ୍ କି, ହେନ୍ତା ନାଇଁସେ, ବାକି ଇନ କିନି ପାଖେ ଆଖେ ସବୁଆଡ଼େ କିନି ନେଗେଟିଭିଟି ଅଛି, ହେନ ସବୁ ପଜିଟିଭିଟି ଅଛି, ହେଥିର୍ ଲାଗି ହେନ ମତେ ଖୁସ୍ ଲାଗ୍ସି, ଇନ ଖୁସ୍ ନାଇଁ ଲାଗେ। ସକାଲ ପାଇଲେ ଉଠବ ବେଲେ କିନି ସବକେ ଦେଖବ ଯେତେବେଲେ ମାନେ ନେଗେଟିଭ୍ ନେଗେଟିଭ୍ ହିଁ ଫିଲ୍ ଆସୁଥିସି, ଆର୍ ହେନ ସବୁବେଲେ କିନି ପଜିଟିଭ୍ ଫିଲ୍ ହେସି। ଯେନ୍ଟା ରଚେଟା ଅଛେ ହେଟା ଘିଚି ଦେବ ଆରୁ। ଛୋଟ୍ଟା ଗୁଟେ ତ ସକାଲେ ମୁଇଁ ପେନ୍ ଦେଇଛେଁ, ଦିପହରେ ପେନ୍ ଦେଇଛେଁ। ତାକତ୍ ନି ଥିଲା ଲୋକ୍। ଇଟା ନା ସେ ଲୋକ୍, ତାକତ୍ ନି ଥିଲା ଲୋକ୍। ତୁଲସୀ ଗଛକେ ଦେଖିକରି। ଇଟା ଅଛେ ଲେସିଙ୍ଗା ଗଛ, ଇଟା ନାଇଁ ଦେଖି କେଁ? ହେ ତରାଟା ଘିଚି ଯାଇଛ ଯେ। ଇଟା ଅଛେ ଫିର୍। ଧର। ଗଲା ବର୍ଷ ଯେତେବେଲେ ଆମେ ଆସିଥିନୁ କିନି, ଶିବରାତ୍ର ବେଲେ ଏତେ ବଡ଼ ବଡ଼ ହେଇଥିଲା ନା ଆମ୍। ମୁଇଁ ରିଲ୍ସ ଭିଡ଼ିଓ ବି ବନେଇଥିଲି ଆମ୍ ଏହା, ଆରୁ ଆଇ ଅଂଶିକା ବି ଆମ୍ ଥି ଭିଡ଼ିଓ ବନେଇଥିଲି। ଲେକିନ୍ ଇ ବର୍ଷ କିନି ପୁରା ଏଡ଼େ ଛୋଟ ଛୋଟ ହେଇଛି। ଆଖି ଏଡ଼କି ଏଡ଼କି। ହଁ, ଚଲବା ନା, ହେତ୍କି ବି ଜିଁସି ନା। ହଁ। ଇ ତୁତ୍ ଗଛ୍ କିନି ମୁଇଁ ଜଗେଇଥିଲି। ଗଲା ବର୍ଷ କେଡ଼େ ବଢ଼ିଗଲା ନା, ନରେଶ ଘରନୁ ଆନିକରି। ଏଦେ, ଏଦେ ଫଲୁଛେ ନା ଦେଖ। ତୁତ୍। ଏ ଦେଖ, ଦେଖ, ଦେଖ। ଫଲିଛି। ଏ ମୁଇଁ କିନି ଏଡ଼କିଟା ଡେହିଁ ଗୁଟେ ତୁତ୍ ତୁଲୁଥିନୁ ଆର୍ ଏଡ଼କିଟା ଡେହିଁ ଗୁଟେ ଭାଙ୍ଗି ଗଲା କିନି, ତ ଇଟା ଆନିକରି ଆମର୍ ଘର୍ ନେମୁ ବୋଲିଥିନୁ ଆର୍ କିନି ଇନ ଜଗେଇଦେନୁ। ସେଟା କିନି ତୁତ୍ ଗଛ୍ ଇଟା ଫଲ୍ ଫଲୁଛେ ନା, ଗୁଟେ ଗୁଟେ ଫଲିଛେ ବୋଲେ ତ ପରକେ ଖୁବ୍ ଫଲବା। ଏ ମୁଇଁ ଜଗେଇଥିନି। ହେଲେ ମୁଇଁ ଆନିଥିନି, ଆଉ ମଝିଆ ମା ଜଗେଇଥିଲା। ଦିଟା ଜଗେଇ ଇଟା କେନେ ଶୁଖାଇଛନ୍ ହେଲେ ଆମେ ଯାଉଛୁଁ ଆମେ ହେଲେ ଖାଇ ଯାଇଥିନୁ କିନି ଆମେ ଗୁଟେ ଘରକେ, ତ ଏନ୍ତା, ତ ସେନୁ ଏନ୍ତା ଭଙ୍ଗେଇ ଆନିଥିନି ଗଲା ଥର ରଥଯାତ୍ରା ବେଲେ ସାୟଦ୍। ବେଶୀ ପତର୍ ଦୁରା ନି ଥିସି, ଆମର୍ ହେନ ତ ମିଲେ ବି ନାଇଁ। ଆମର୍ ଗାଁ ଯିବାର୍ ଥିଲେ ମତେ କେତେ ଖୁସି ଲାଗ୍ସି, ଆର୍ ଇନକେ ଆସ୍ବାର୍ ଥିଲେ ଖୁସି ନାଇଁ ଲାଗ୍ବାର୍ ନା ଆଜକାଲ୍। ହେଟା ଭୁଜି ନାଇଁ କରୁଁ, ହେଟା ହେନ ପାଏନ୍ ତପାସି ଆମର୍ ଝିଅ ମା। ଆଉ ବାପ ଘରେ ଲାଗୁନାହିଁ ମନ, ମୁଇଁ ଯିମି ମୋର୍ ଶାଶ୍ ଘରକେ। ଯିମି ବାକି ନାଇଁ ଯିବି। ଆଉ ମଝିଆ ମା କିନି ଦୁନିଆ ଯାକର୍ ସାମାନ୍ ଯୁଗୁରେ ଦେଇଛେ, ଜାନିଛ? ମାନେ ମୁଇଁ ଗୁଟେ ବେଗ୍ ଆନିକରି ଆସିଥିଲି, ଆର୍ ଆସ୍ଲା ଦିନ ତୁନ୍ ଶାଗ୍ ସୁଗି ଟିକେ ଆନି ଦେଇଥିଲି ବୋଲ ତ, ଆରୁ ଇନ ପୁରା ଭୁଜା, ମୁଗଫୁଲି ଆର୍ କାଣା ମାନେ ପୁରା କେତନି କେତେ ପୁରା ଯୁଗୁରେ ଦେଇଥିଲା। ତାପରେ ଆମେ ବାଏ ବାଏ କହି ଦଉଛୁ ଆମର୍ ଗାଁକେ, ସାୟଦ୍ ଆରୁ ଆମ୍ ପାଚ୍ଲା ବେଲ୍କେ ଆସିପାରୁଁ, ଏବେ ନେନା ସିଧା ଜେଠ୍ ବୈଶାଖ୍ ତି ଆସ୍ମୁ ଆନିକା। ତ ଆମେ କିନି ଇ ରାସ୍ତାରେ କିନି ନର୍ଦି ଆସୁଥିନୁ ସବୁଦିନ୍, ଛୋଟ୍ ଛୋଟ୍ ଥିଲା ବେଲ୍କେ ବୋଲ ତ, ଯେତେବେଲେ ମୁଇଁ 3-4 କ୍ଲାସ୍ ପଢୁଥିନି ହେତେବେଲିଆ, ଇଟା କିନି ସବୁବେଲେ ଆମ୍କେ ପାଖ୍ ଲାଗୁଥିଲା। ଲେକିନ୍ ଇଟା ମାନେ କିନି ଏବେ କେତେ ନି କେତେ ଦୂର୍ ଲାଗୁଛେ। ଇଟା କିନି ପଥର୍ ଫ୍ୟାକ୍ଟ୍ରି ଥିଲା କିନି, ଆମେ ନର୍ଦି ଆସୁଥିନୁ ଇଆଡ଼କେ, ନର୍ଦି ନର୍ଦି ବୁଲୁଥିନୁ ସବୁଆଡ଼େ, ଜାନିଛ? ବାକି ଏବେ ସେ ସବୁ ଜିନିଷ୍ କିନି କେତନି କେତେ ମାନେ ପର୍ ଲାଗ୍ସି। ଆମେ କିନି ଡଙ୍ଗର୍ ତଲ୍କେ କିନି ଗୁଲିଜାମ୍ ଖାଇ ଯାଉଥିନୁ, ମାନେ ଆମେ ଯେତେ ଏନ୍ଜୟ କରିଛୁଁ ଲାଇଫ୍କେ କିନି, ଆମର୍ ଛୁଆମାନେ କିନି କିଛି ନାଇଁ କରବାର୍ ବାଗିର୍ ଲାଗ୍ସି, ଜାନିଛ? ତ ମୁଇଁ କେତେ ଖୁସ୍ ଦେଖୁଛ କିନି ବୁଆ ଗୋ, ମୋର୍ ଖୁସିର ପୁରା। ଇଟା ନା କନୁଆ ଯାଇକରି ଆସିଛନ୍, ଦେଖିଛ କିନି? ଯାଇଥିନୁ ଆମେ ଶ୍ୱଶୁର ଘର। ସେଥିପାଇଁ ବହି ଆନିଥିଲୁ। ନା ରେ ସୁନ୍ଦରୀ, କିଏ କରିଦେଲା ରେ? ହେରା ଜ୍ୟୋତି ନାଇଁ ସେ ନନ ଏ। ଆଗୋ। ଆରେ, କୁଣିରେ ପଇସା କେନ୍ କେନ୍ କେତେ ଲେଖା ଗଲେଇଛ? ଏ ଦେଖ ବି, କେତେ ପଇସା ହେଲା। ପୁରା ଅଧା ହେଇଗଲା ନା। ଅଧା ପଇସା ତ ମୁଇଁ ଏଖା କରିଥିନି। ହେ ହେନ୍ତି ଲୋଡ୍ ନି କଲ, ଖାଇ ଚିଲର ଏତି ଗଲା। ଚିଲର ଗଲା ଲେ କାଁଟା ହେବା ଯେ? ହେତି ବେଶୀ ସେ ବେଶୀ 500 ଟଙ୍କା ଖାଇବା। ହେତ୍କି ମୁଇଁ ଏଖା ଗଲେଇଥିନି ନା। କେତେ ତମେ ଗଲେଇଛ? ବରଫ ବିକି କରିକେ, ବରଫ ବିକି କରି। ହଁ। ହେନ୍ତା ଏ। ଇ ଘର୍ ଦୁଆର୍ ଦେଖ, ଇ ଘର୍ ଦୁଆର୍ ଇଟା ମେହେଜି ନେଇଥିଲା ଘର୍ ଦୁଆର୍। କେ ଆଇଛେ ଘର୍ ଦୁଆର୍? ଏ କପଡ଼ା ତା କେନ୍ ଲଗ୍ ପକେଇଛ? କପଡ଼ା ତ ପକାଇଛେ କେନ୍ ହେଲାନି? ଇଟା ସାଫ୍ କରାହେଇଥିଲା କାଲି ନା ଯେ ରଖିଛ କିଛି କରି। ସରଫ ଥି ସାଫ୍ କରିଛ? ହୁଁ। ମା ବୋଲ। ଶୁଙ୍ଘ ବି। ଦେଖ। ଛି, ଗନ୍ଧୁଛେ। କେନ୍ତା, କେନ୍ତା ହୋଲି ରଙ୍ଗ କେତେ ଗୁରା ଆନି ଦେଇଛେଁ। ମୋର୍ ପିଲାକେ ମିସ୍ କରିଥିନି ରେ ମୁଇଁ। ଆମର୍ ଟୁକୁଲି ବି ଖଣେ ଖଣେ। ଦୁଇ ଲୋକ୍ ଗୁଟେ, ଦୁଇ ଦୁଇଟା ହୋଲି। ଯେ ଗୁଟେ ଗୁଟେ ଖେଲବ ଆର୍ ଆମକେ ଦୁଇ ଲୋକ୍ କେ ଗୁଟେ ଗୁଟେ ଦବ ନା ହୋ। हम भी तो कल होली खेलेंगे। खेलेंगे, खेलेंगे, खेलेंगे मेरे बुलबुल। ଛି ରେ। ଫାଇନାଲି ଆସିଗନୁ ଆମେ ଆମର୍ ଘରକେ। ହଁ? ପିଚକାରୀ ମନେ ଥିବାଟା, ପୁରା, ପୁରା। ନାଇଁ ଥୋଇ ଧନ। ଟ୍ରାଇପଡ଼ ମାନକେ ବି କେତେ ମିସ୍ କରିଥିଲି ମୁଇଁ। ମୋର୍ ଫ୍ରିଜ୍ କେ ବି କେତେ ମିସ୍ କରିଥିଲି ବଲ? ମୋର୍ ଫ୍ରିଜ୍ କେ କେତେ ମିସ୍ କରିଥିନି। ମତେ ଏକ୍ଚୁଆଲି କିନି ଇନା ଖୁସ୍ ଲାଗ୍ସି, ଆର୍ ହେନ ଏତେ ଭଲ୍ ନାଇଁ ଲାଗେ। ବେଲେ ଘରେ ମୁନ୍ଦ ମୁନ୍ଦା ଆରୁ ମାନେ ଜାନୁଛନ୍ ଆର୍ କାଏଁଟା କହେମି ତାଲି। ଆର୍ ମୁଇଁ ହେନ କିନି ମୋର୍ ବୁଆ ମା ସାଙ୍ଗେ ତ କଥା ବିଲକୁଲ ନାଇଁ ହୁଏ ବୋଲ ତ ଦେଖସି ବାକି କଥା ନାଇଁ ହୁଏ। ଆରୁ ସେମାନେ ମୋର୍ ମା ଭେଲ୍ ସାୟଦ୍ ମଲା ଦିନ କେ ବି ଏତ୍କି ଟିକେ କଥା ହେଇପାରେ ମତେ ଆସୁଛି, ଲେକିନ୍ ମୋର୍ ବାପା କେବେ କଥା ନାଇଁ ହୁଅନ୍, ମୁଇଁ ଜାନିଛେଁ। ତ ତାର୍ ବି କାରଣ ଅଛେ ବୋଲ ତ। ଆର୍ ହେନ ହେତିଲେ ମତେ ଭିଡ଼ିଓ ବନାବାକେ ବି ମନ୍ ନାଇଁ ଲାଗ୍ବା, ତେବେ ମୁଇଁ ଭିଡ଼ିଓ ବି ନାଇଁ ବନାବାର୍। ଆର୍ କିଛି ଏନ୍ତା ସ୍ପେସିଆଲ ମୋମେଣ୍ଟ କିଛି ବି ନାଇଁ ଥାଏ, ବସ୍ ଏନ୍ତା ଦିନ କଟ୍ସି, ତ ହେଥିଲାଗି ମୁଇଁ ଭିଡ଼ିଓ କିଛି ବି ନାଇଁ ବନାଲି। ଆର୍ ମୁଗଫୁଲି କେତେଟା ଆନିଛେଁ, ସବୁ ଜିନିଷ୍ ମୁଇଁ କାଲି ସକାଲେ ଭିଡ଼ିଓରେ ଦେଖାମି। ଏବେ ଲାଗି good night, bye bye, take care. ଯା, ଚିକେନ ପାଇନ। ତ ଯେତେବେଲକେ ନେଇକେଁ ମୁଇଁ ଆସୁଥିଲି, ତ ମହାଲିଙ୍ଗରୁ କିଛିଟା ସାମାନ ଆନିକରି ଆସିଥିଲି ବୋଲ ତ। ହେ ଯେନ୍ ବକେଟ୍ ନାଇଁ ଦେଖୁଛନ୍, ହେଟା କିନି ସର୍ଫ ପ୍ୟାକେଟ୍ଟେ ଆନିଛେଁ, ସରଫ ପ୍ୟାକେଟ୍, ସର୍ଫ ବୋଲସି ମୁଇଁ, ସରଫ ପ୍ୟାକେଟ୍ଟେ ଆନିଛେଁ। ଆଉ ଇଥର କିନି ଆସିନି ଯେ ବହୁତ ସାରା ସାମାନ ତ ନାଇଁ ଆନି, ହୋଲି ହୁଲା ଏନ୍ତା ଟିକେ ଆନିଦେନି। ହୋଲି ଥିଲା, ଆୟୁ ଅଂଶିକା ଯଦି ଯାଇଥିତେ ନି, ଆଏଜ୍ ହେନ ରହି ଯାଇଥିତି। ମୁଇଁ ଅଁରେଇ ଦେଇଥିତି ନା, ନାଇଁ, ନାଇଁ ଯାଉଁ ନା, କାଲ୍‌କି ସକାଲେ ଯିମା ପଛେ, ନାହେଲେ କାଲ୍‌କି ଖାଇ ପିଇ କରି ଯିମା ପଛେ ଦୁଇପହରେ, ଏନ୍ତା ବୋଲି ଭାବିଥିତି ବି, ଲେକିନ୍ ଆୟୁ ଅଂଶିକା କିଏ ବି ନାଇଁ ଗଲେ। ଆରୁ ହେଥିର୍ ଲାଗି କିନା ମଝିଆ ବାପା ପୁରା କେତେନି କେତେ କହୁଥିଲା ଯେ ନେଇକେଁ, ନାଇଁ ଯା, ନାଇଁ ଯା, ନାଇଁ ଯା, ନାଇଁ ଯା ବୋଲିକେ। ତ ଆୟୁ ଅଂଶିକା ଦୁଇଟା ନାଇଁ ଆସବାର୍ ତ କେନ୍ତା କରି ରହେମି ବେନି। ତାପରେ ଫିର୍ ମୋର୍ ମଝିଆ ବାପା ଫିର୍ କାଁ ବୋଲଛି ଯେ, କେଁ ତୋର୍ ପିଲା ଟୁକେଲ୍ ଦୁଇଟାକେ ମୁଇଁ ଚାବୁଛେଁ, ଆନିକରି ଆସି ନାଇଁ ପାରୁଛୁ? ମାନେ କେତେଟେ ପୁରା ମାନେ କାନ୍ଦାନି ହେଇଯାଇଥିଲା ନା। ତାପରେ କିନା ଆମେ ନାଇଁ ଗୋ ପଲାମୁ ନା ବୋଲିକରି ମୁଇଁ ପୁରା କଲକଲେ ହଲ୍ ହଲେ ହେଇକରି ସେଟା ଭାଗି ଆସ୍‌ନି ଜାନିଛ। ଲେକିନ୍ ମନ୍ ତ ନାଇଁ ଥିଲା ଯେ ଯାଏତି ବାଗି ଜାନିଛ କିନି। ଆୟୁ ଅଂଶିକା ବେଲେ ଯାଇଥିତେ ବେଲେ ମୁଇଁ ରହିଯାଇଥିତି ବୋଲ ତ, ନାଇଁ ଯାଇଥିଲି ବୋଲିକରି ନାଇଁ ରହିଲି। ତାପରେ ଇନକେ ଯେନ୍ତା ଆସ୍‌ଲି, ତାପରେ ବେଗ୍ ବସ୍ତା ଫାପରିଲି, ତାପରେ ସବୁ ସାମାନ ପତର୍ ମାନକେ ରଖା ସଙ୍ଗା କର୍ମି। ଫ୍ରିଜ୍ କେ ଘାଏ ତାଲା ଦିଅ, ଗଡରେଜ୍ କେ ଘାଏ ତାଲା ଦିଅ, ଏନ୍ତା ଗଡରେଜ୍ ମୁଇଁ କହିଥିଲି ଦେବ୍ କେ, ଫ୍ରିଜ୍ କେ ଆର୍ ଗଡରେଜ୍ କେ କିନି ବିଲକୁଲ ମେଲା ନାଇଁ କରବ। ଇଟା ମାନେ ସବୁବେଲେ ଖାଲି ଖୁଲୁଥିସନ୍, କେତେବେଲେ କେନ୍ କଥା ଥିସି ତ ନାଇଁ, ହାଟ୍କି କରି ଖୁଲି ଖୁଲା ଦେବେ, କେତେବେଲେ ଉପରେ ପଡ଼ି ପୁଡ଼ା ବି ଯିବା। ମତେ ବହୁତ ଡର୍ ଲାଗ୍ସି ଜାନିଛ, ଫ୍ରିଜ୍, ଗଡରେଜ୍ ଇଟା ମାନକେ ଉଲେଇ ହେଇକରି ଇଟା ହେସନ୍ କିନି, ତ ମୁଇଁ ଟିକେ ଡର୍ସି, ଆର୍ ହେଥିର୍ ଲାଗି ଏଖା ତାଲା ଦେଇକରି ରଖ୍ସି, ଆରୁ ନାହେଲେ ଅଲଗା କିଛି କଥା ନାଇଁ ନା ବଲ ତ। ଆରୁ ବରଫ ବି ଅଛେ ସେଠି, ତ ବରଫ କିନି ଦୁଇଟା କାଣା କରସନ୍, ମାନେ ଅତ୍ୟାଚାର ଖାଇଦେସନ୍ ଜାନିଛ କିନି। ତ ସବକେ ଭାଗ କରବେ ତ କରବେ, ସେମାନେ ଫିର୍ ଅତ୍ୟାଚାର ଖାଇବେ। ତ ହେଥିର୍ ଲାଗି ମୁଇଁ ବନ୍ଦ କରିଦେଇଛେଁ ଗଡରେଜ୍ କେ। ଆର୍ ଇନ ତରବୁଜ୍ ଟେ ଘିନି ଆନିଥିନୁ, ପୁରା କେନ୍ତା କେନ୍ତା କରି ସବୁ ସାମାନ ଧରି କରି ଆଇଛୁଁ ଯେ ନାଇଁ କହନା। ତିନଟା ବେଗ୍, ହେଁ, ତାପରେ ଫିର୍ ବକେଟ୍ ଗୁଟେ, ଫିର୍ ସେ ତରବୁଜ ଗୁଟେ, ବକେଟ୍ ଭିତରେ ସର୍ଫ ପ୍ୟାକେଟ୍ ଟେ ଫିର୍, ଆର୍ ସେ ଭିତରେ ଫିର୍ ଘରର୍ ଲାଗି କିଛିଟା ସାମାନ ବି, ମାନେ କାଲିକ ସକାଲର୍ ଲାଗି ବଲ ତ ନାସ୍ତା ପତର୍ ଲାଗି ଆନିଛେଁ। ଆରୁ କିଛି ତ ଘରେ ନାଇଁ ଥିବା ଜାନିଛ, ଆରୁ ସବୁ ସାରି କରି ହିଁ ମୁଇଁ ଯାଇଛେଁ, ଆରୁ ଆସ୍ଲା ଦିନେ ସବୁ ଜିନିଷଟା ଟିକେ ଆନିକରି ଆସ୍ବାକେ ପଡ଼ବା। ତ ଏଇଟା 355 ଟଙ୍କା ପଡ଼ିଥିଲା ସାୟଦ୍ ମତେ, ଆରୁ 4 କେଜିର ପ୍ୟାକେଟ୍, ଆର୍ ସେନ ଡବା ଗୋଟେ ବି ଫ୍ରି ଥିଲା ବଲ ତ। ଲେକିନ୍ ଯଦି ଆମେ ଦୁକାନୁ ଘିନ୍ମୁ ଏକ୍ସଟ୍ରାଟା ବେଲେ, ଯେନ୍ଟା କି ଆମେ ଡେଲି ୟୁଜ୍ କରସୁଁ, ସେଟା ଯଦି ଆମେ ଘିନ୍ମୁ ବେଲେ ସେଟା ଗୁଟେକେ 50 ଟଙ୍କା ପଡ଼୍ସି, ମାନେ 400 ଟଙ୍କାରେ ଆସିଯିବା, ଜାନିଛ କିନି? 200 ଟଙ୍କାରେ କିନି ଦୁଇ ପ୍ୟାକେଟ୍ ସର୍ଫ, ମାନେ 4 କେଜି ଆସିଯିବା, ଜାନିଛ? ତ ବକେଟ୍ର ଫେର୍ ବାକି ପଇସା ନି। ଆମେ ଭାବସୁଁ ଯେ କିନି କେଁ ଜିନିଷ୍ଟେ ଥିଲେ କିନି ଆମର୍ ମାଇଣ୍ଡ ସେଟ୍ ହେନ୍ତା ହେସି ଯେ ଇନ ଇଟା ଫ୍ରି ମିଲୁଛେ, ଲେକିନ୍ ଇଟା ଫ୍ରି ନାଇଁ ମିଲବାର୍, ଇଟା ହେଇ ସମାନ ଏଖା ପଡ଼ିଛେ, କାଣା କମ୍ ପଡ଼ିଛେ ବାଗି ଲାଗୁଛେ, ହେଇ ସମାନ ଏଖା ପଡ଼ିଛେ। ଯଦି ଆମେ ଖାଲି ବକେଟ୍ ଗୁଟେ ଘିନ୍ମୁ, 100 ଟଙ୍କା ପଡୁଛେ, ହେଁ କିନି? ତ ସେଟା ବି ବଡ଼୍ ସାଇଜ୍ର, ଇଟା ତ ଛୋଟ୍ ସାଇଜ୍ର, ସେଟା ବଡ଼୍ ସାଇଜ୍ର ବକେଟ୍ ମିଲବା, 100 ଟଙ୍କା ପଡୁଛେ, ପ୍ଲସ୍ କିନି 50 ଟଙ୍କାରେ ସର୍ଫ 1 କେଜି ମିଲୁଛେ, ତ 200 ଟଙ୍କା ହେଲା। ତ ଇଟା 150 ଟଙ୍କା ନାଇଁ ପଡ଼ଲା ଗୁଟେକେ, 150ରୁ ଟିକେ 5 ଟଙ୍କା ଅଧିକା, ହେଁ, 355 ଟଙ୍କା ପଡ଼ିଛେ ଯେ। ତ ହେଇ ସମାନ କଥା ଏଖା, ବାକି ସବୁ ଜିନିଷ୍ର ହି ପଇସା ନେସନ୍। ଏନା ମୁଗଫୁଲି ଦେଇଥିଲେ ବଲ ତ ଇଟା ସବୁ, ଆରୁ ସେ ମୁଗଫୁଲିକେ ଇଟା ଡବାତି ଭରି କରି ରଖି ଦଉଛେଁ। କାଲ୍କେ ଦୁରା ବାଇକ୍ ସିଝାମି, ମଇଦା ପ୍ୟାକେଟ୍ ଆନିଛେଁ, କାଣା ଟିକେ ବନାମି କାଲ୍କେ ବୋଲଛେଁ, କାରଣ କାଲ୍କେ ହୋଲି ଅଛି, ତ କାଣା ଟିକେ ବନାମା ବୋଲିକରି ଭାବିଛେଁ। ତ ସବୁ ଜିନିଷ୍କେ ସକଲା ବଟଲା କନି, ଆରୁ ସବୁ ମଇଲା କପଡ଼ା ଲତାକେ, ଭଲ୍ କପଡ଼ା ଲତାକେ ସବୁକେ ଗୁଟେ ଥି ସାନି ଦେଇଥିଲେ। ଯେନ୍ ଦିନ କିନି ମୋର୍ ଝିଆରୀକେ ଦେଖିଗନୁ। ସେଦିନ ଏଖା ମତେ ସିଆଡ଼ୁ ନି ଦେଲେ, ତ ସେନ କିନି ମୁଇଁ ସକାଲୁ ଉଠିକରି ସବୁ କପଡ଼ା ଲତାକେ ସଫା ସୁତରା କଲି। ପୁରା କେତେନି କେତେ ଗଦା ହେଇଥିଲା, ସବୁ ଶୁଖା ହେଇଥିଲା, ସବୁ ଶୁଖାଲାଟାକେ ନି ଘିଚି ଘିଚି କରି ଗଦେଇ ଦେଇଥିଲେ। ତ ସେତି ଭଲ୍ କପଡ଼ା ଲତା ବି, ମଇଲା କପଡ଼ା ଲତା ବି ସବୁ ଗଦା ହେଇଛେ। ତ ଯେତେବେଲେ କିନି ଗୁଟେ ଟୁକେଲ୍, ଘରର୍ ଭୁଆସେନ୍ ଯଦି କାହିଁ ଯାଇଥିବା ବେଲେ ଆସ୍ଲା ପରେ ଏଇ ସବୁ କବାର୍ ହେସି। ଦେଖ, ଆର୍ ମୁଇଁ ଆସ୍ଲା ପରେ ବି ମାନେ ଏତ୍କିଟେ କାମ୍ କରୁଛେଁ, କାଣା କହେମି, ଆର୍ ସବୁ ଜିନିଷ୍ ପତ୍ର କୁଚି କୁଚା କରି ଭରି ଦଉଛେଁ, ଜାନିଛ, ଭିତରେ ଜାଗା ବି ନାଇଁ ହଉଛେ। ତାପରେ ଇନ ଭୁଜା ଦେଇଥିଲା, ତ ସବୁ ଭୁଜାକେ ଇଟା ବସ୍ତା ସଙ୍ଗେ ଦେଇଛେ, ଦେଖୁଛ, ଦୁରା ବି ନାଇଁ ରଖି, ଆନି ଗଲା ଧରତ୍ ଧରତ୍ କରି। ହଁ, ଯାଏସିଁ ରହ, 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 ରହ କଲା। ଆରୁ ଦେବ୍ କହୁଛନ୍ ଯେ ନାଇଁ ନା, ଥଉ ନା, ଥଉ ନା, ଥଉ ନା। ତାପରେ କିନି ହେଟା ଗଲା ଆରୁ ସେ ମୋର୍ ମଝିଆ ମା ଆନିଦେଲା। ମତେ କିନି ସମସ୍ତେ ଭଲ୍ ପାଏସନ୍ ବଲ ତ, ଲେକିନ୍ ହେନ କିନି କାଣା କି ତ କାହାର୍ ସାଙ୍ଗେ କଥା ହେବାର୍ ଲାଗି ଇଚ୍ଛା ଥିବା କି କାହାକେ ଜୁହାର୍ ମୁଡ଼ିଆଟେ ହେବାର୍ ଇଚ୍ଛା ଥିବା ବେଲେ ବି କିନି ମୁଇଁ ନାଇଁ କରେ। କେଁଥିର୍ ଲାଗି ଜାନିଛ, ଭେଲ୍ କାଣା କିଛି କହିଦେବେ କି କାଣା କିଛି ଭାବି ପକାବେ, ମୁଇଁ ହେନ୍ତା କିଛି ଭାବି କରି ରଖା କିନି ମୁଇଁ ଜୁହାର୍ ମୁଡ଼ିଆ ବି ନାଇଁ ହୁଏ। ପ୍ରାୟ ଯେନ୍ ମାନେ କିନି ମୋର୍ ସାଙ୍ଗେ କଥା ହେସନ୍, ସେମାନଙ୍କର୍ ସାଙ୍ଗେ କଥା ହେସି, ଆର୍ ଯେନ୍ ମାନେ କଥା ନାଇଁ ହୁଅନ୍, ସେମାନଙ୍କର୍ ସାଙ୍ଗେ ମୁଇଁ କଥା ନାଇଁ ହୁଏ। ସତ୍ କଥା କହେବାକେ ଗଲେ ହେଟା ଏ। ଆରୁ ମୋର୍ ମଝିଆ ମା ଘରେ କିନି, ମାନେ ମୋର୍ ସାନ୍‌ଲି ମା ତ ନାଇଁ ଥିଲା ବୋଲ ତ, ମୁଗଫୁଲି ତୁଲି ଯାଇଥିଲା ସେ, ଆମର୍ ଘର୍ ସାଇଡ୍ ଘରକେ। ଲେକିନ୍ କିନି, ମୋର୍ ମଝିଆ ମା ଆର୍ ମୋର୍ ମଝିଆ ବାପା କିନି କହୁଥିଲେ ଯେ ନାଇଁ ଯା, ରହିଯା, ବେଲେ ପରୀକ୍ଷା ସରିଯାଉ ପୁରା ଏନ୍ତା। ତ ମୁଇଁ ଆର୍ ନାଇଁ ରହେନି। ତ ମତେ କିନି ଜଣେ ଯେତେବେଲେ ମୁଇଁ ଆସିଥିଲି, ସେତେବେଲେ ଅତି ପଢ଼ା ଅତି ବେଡ଼ା ବୋଲିକରି ଗୁଟେ କହିଥିଲା ବୋଲ ତ, ତ ସେ ଘରକେ କିନି ମୋର୍ ଶଶୁର୍, ମାନେ ମୋର୍ ଯେନ୍ ଦେବ୍‌ର ବାପା, ତ ଯାଇକରି କିନି ଗୁଏଲ୍ ଦେଇକରି ଆସିଥିଲେ। କେଁ ଥିଲେ ଆଜି କଥାଟା ମତେ ସୋର୍ ଆସ୍‌ଲା ଯେ କହିଲି ଜାନିଛ। ଯେତେବେଲେ କିନି ମୁଇଁ, ଗୁଟେ ଲୋକ୍ ପଢ଼ିଥିବା ବେଲେ କିନି ତାର୍ କିନି ଅତି ପଢ଼ା ଅତି ବେଡ଼ା ନାଇଁ କହେବାର୍ କଥା। ଦେଖ, ଏଛନ୍ ଫୋନ୍ ଟିକେ ବି ବାପା କରି ନାଇଁ ଜାନନ୍, ନାଇଁ ପଢ଼ବାର୍ ବୋଲି। ତ ପଢ଼ଲା ଲୋକ୍ କିନି ତାର୍ କିନି ଅନ୍ଧାର୍ ଘରେ ବି ବାଟ୍ ଥିସି, ସେ କିଛି ଗୁଟେ ଜାନି ପାରବା ଯେ ଇ ଜିନିଷ୍ଟା କେନ୍ ମତଲବ୍‌ର ଜିନିଷ୍ ଏ, କାଣା ଏନ୍ତା ବୋଲିକରି ନି କେଁ। ତ ହେନ୍ତା କିଛି କଥା ଥିଲା ଯେ ବାପା କିନି ଯାଇକରି ହେନ୍ତା କେନ୍ତା ମୋର୍ ବହକେ କହେଲ, ହେନ୍ତା କେନ୍ତା କହେଲ ବୋଲିକରି ସେ ଘରକେ ଗୁଏଲ୍ ଦି ଯାଇଥିଲେ ଜାନିଛ। ତ ଇଟା ବାପାକେ ଫୋନ୍ ଲଗେଇଦେନି ବୋଲ ତ, ଫୋନ୍ ଲଗେଇଦେନି। ତାପରେ ଅଂଶିକା ସର୍ଫ ପ୍ୟାକେଟ୍‌କେ କାଣା ଏ ବୋଲିକରି ଧରିକରି ବୁଲୁଛେ। ମୁଇଁ ସବୁ ଡ୍ରେସ୍‌କେ ଶୁଙ୍ଘି ଶୁଙ୍ଘି କରି ରଖୁଛେଁ ଜାନିଛ, କେନ୍ଟା ଭଲ୍ ଅଛି, କେନ୍ଟା ଖରାପ୍ ଅଛି, ସବୁ ଶୁଙ୍ଘି ଶୁଙ୍ଘି କରି। ମାନେ ଯେନ୍ଟା ସରଫ୍ ସରଫ୍ ବାଗି ବାସୁଛେ କିନି ସେଟାକେ ରଖି ଦଉଛେଁ, ଆର୍ ଯେନ୍ଟା ସରଫ୍ ସରଫ୍ ବାଗି ନାଇଁ ବାସବାର୍ ସେଟାକେ ଛଡ଼ାମି କାଲ୍‌କେ, ସେଟା ଅଲଗା ରଖି ଦଉଛେଁ। ତ ଇଟା ସବୁ ଯେନ୍ ଯେନ୍ଟା ବି ପଚରଉଛେଁ ନାଇଁ କେଁ, ଦେବ୍ ବୋଲଛନ୍ ଇଟା ନାଇଁ ଛଡ଼ାବାର୍। ଆର୍ ଗୁଟେ ଇଟା ଛଡ଼ାଲା, ପିନ୍ଧା ପୁନ୍ଧି କରିଛ ନାଇଁ, ଇଟା ପିନ୍ଧଲାଟା ଇଟା ଅବସ୍ଥା ହେଇଛେ ପୁରା ଏନ୍ତା। ତ ଥେଇ ଦିଅ, ଯେନ୍ଟା ବି, ସବକେ ଛଡ଼େଇ ପକାମା ବେନି। ଆଇନ ସବୁକେ ଭରି ଦଉଛେଁ, ଗଡରେଜ୍, ବାକସ୍, ମାନେ ଯେତେଟି କପଡ଼ା ଲତା ଯେ କିନି କାଣା କହେମି, ଗଡରେଜ୍‌ରେ ବାକସ୍‌ରେ ସବୁଆଡ଼େ ପୁରା ଭର୍ତ୍ତି ଭର୍ତ୍ତି। ଫେର୍ ଇଟା ଆସ୍‌ଲେ ଫେର୍ ଗୁଟେ ଲଗେଇ କରାବାର୍ ଲାଗି ଫୋନ୍। ତ ଫୋନ୍ ଲଗାବାର୍ ତେ ହିଁ ବ୍ୟସ୍ତ ଜାନିଛ। ଆୟୁ ଥିଲେ ଆୟୁ କରିଦେସି ବୋଲ ତ, ମୁଇଁ ବହୁତ କମ୍ ଇଟା କରିଦେସି। ତାପରେ ଇଟା ଫାପରି ଦେଲି, ପୁରା ସୋରକୋ କରୁଥିଲା। ଏମାନେ ଫାପରିଛନ୍ ବୋଲଛ, ଖାଲି ବେଡସିଟ୍‌କେ ଉଛେଇଛନ୍ ଆର୍ ଶୁଇଛନ୍ ମୁଇଁ ଗଲା ପରେ, ଆରୁ କିଛି ନାଇଁ ନା। ତ ତାପରେ ଫେର୍ ଫୋନ୍ ଲଗେଇ, ନମ୍ବର କହିଦେନି, ତାପରେ ଫେର୍ ଫୋନ୍ ଲଗେଇଦେନି। ତ ତାପରେ ମୋର୍ କାମ୍ ସରଲା। ଆରୁ ସିଆଡ଼େ ରନ୍ଧା ରୁନ୍ଧି ଟାଇମ୍ ବଲ ତ, ତ ଦେବ୍ କିନି ରାନ୍ଧୁଥିଲେ, ହେ ଉପରେ ପଡୁଛେ। ଦେବ୍ କିନି ସିଆଡ଼େ ରାନ୍ଧୁଥିଲେ, ଭାତ୍ ରାନ୍ଧୁଥିଲେ ଆରୁ କହୁଥିଲେ ଚିକେନ୍ ଟିକେ ରାନ୍ଧମା ବୋଲିକରି। ତ ସେମାନେ ଭାତ୍ ରାନ୍ଧି ଦୋ, ତ ବାକିଟା କାମ୍ ମୁଇଁ ହିଁ କର୍ମି ନା। ଆରୁ ଇଟା ଫାପରା ଫୁପରି କରୁଛେଁ ବେଲକେ କିନି ସେମାନେ ଭାତ୍ ଟିକେ ଆନିକରି ଗ୍ୟାସ୍‌ରେ ବସେଇଦେଲେ ବଲ ତ। ଚୁଇଲ୍ ହେଲେ ତ ନାଇଁ ମତେ ହିଁ ବର୍ଗିତେ, ଗ୍ୟାସ୍ ବୋଲିକରି ସେମାନେ କରିଦଉଛନ୍। ନନୀର୍ ବିହା ବେଲକେ ସରବା ନା ବୋଲିଥିନି, ସେ ନନୀର୍ ବିହାକେ ଆଜକେ ମାସେ ପୁରାପୁରି ହେଇଗଲା ନା, ବାକି ନାଇଁ ସରବାର୍ ତାଲି ଗ୍ୟାସ୍ ଜାନିଛ। ତ ସରି ଯାଉ ହେଲେ ବୋଲଛୁଁ, ଆରୁ କିନି ଗ୍ୟାସ୍‌ରେ ରାନ୍ଧି ଦଉଛୁଁ, ଆରୁ ତାପରେ ଗ୍ୟାସ୍ ସରିଗଲେ ଚୁହ୍ଲାରେ କେତେ ଦିନ ରାନ୍ଧମୁ, ତାପରେ ଯାଇକରି। ତ ଇନ ଇଟା ଫାପରା ଫୁପରି କରିକି ବେଡସିଟ୍‌କେ ଉଛେଇଦେଲି, ତାପରେ ସରଲା। ଆଉ ବାପ ଘରେ ଲାଗୁନାହିଁ ମନ। ନାଇଁ, ସେଟା କୁଇଲା ଆଚାର ନାଇଁ, ସେଟା ଭଲ୍ ଆଚାର। ଖଟା ଆଚାର ରେ। ଆମ ବାପା ଖେସି, ଆମ ବାପା ଖାଇଲେ ଭଲ୍ ଲାଗ୍ସି। ମତେ ବି ଭଲ୍ ଲାଗ୍ସି, ବାକି ପିତା ଲାଗ୍ସି, ନି ଖାଏ। ସେ ଚୌକିଟା ସଫା କପଡ଼ା ତା ବାଛି ବାଛି ରଖିଦେଲି, ଆରୁ ଇ ଚୌକିଟା ଇଟା ମଇଲା କପଡ଼ା ତା ବାଛି ବାଛି ରଖିଦେନି। ତାପରେ ପଲଙ୍କ ଫାବରି ଦେନି, ଏବେ ଇଟାକେ ବନ୍ଧେଇ ଦେମି। ବୁଆ, ଇଥିର୍ ପରେ ଆମର୍ ଘରେ କିନି ବସ୍ ଖାଲି ଖାଉଥିନି ଆର୍ ଶୋଉଥିନି। ମାନେ ମୋର୍ ଦୁଇଟା ହିଁ କବାର୍ ଥିଲା, ଏକ ଖାଇବାଟା, ଏକ ଶୋଇବାଟା। ମଝିଆ ମା କିନି ହର୍ ଅଧା ଘଣ୍ଟା ଦେଇକିନି, ହେ ଦୁଇଟା ଗୋଟେ ଖା, ହେ ଦୁଇଟା ଗୋଟେ ଖା, ହଁ, ଧର୍ ଇଟା ଖା। ତ ରଙ୍ଗ ଦେଖ କେତେ ଅଛି, ତାଲି ଫିର୍ ବି ଆନି କରିଛି। ଆମର୍ ଘରକେ ଆସିଲେ ତମେ କେନ୍ତା ଫିଲ୍ ହଉଛି କହ ତ? ମତେ କାମ ବାଲି ବାଇ ବାଗି ଫିଲ୍ ହେସି। ଯାହାକି ଖାଲି କାମ କରବା ଲାଗି ରଖା ହେଇଛେ। ଆର୍ ଆମର୍ ଘରେ କିନି ମତେ ରାନୀ ମା ବାଗି ଫିଲ୍ ହେସି। କାରଣ ମତେ କିନି ଲିତା ଟିକେ ବି ଉଜେ ନି କରା। ରାନୀ ମା ନେ, ସେ ଘରେ ଥିଲେ ମେଳା ଫେଳା ଚୁପଚାପ। ହଁ, ହେଟା ଅଲଗା କଥା, ଚୁପ୍ କରିକି ଥିସି। ବାକି ସତ୍ କଥା ଇଟା କହେମି ଯେ ମୁଇଁ ଖାଇଲା ଲିତା ତକ୍ ନେଉ ଯାହା। ଆମକେ ଖୁବ୍ ପିଟସି। କେ? ଆମ୍ମା। ନାଇଁ ପିଟମି କେ, ପିଟବାର ଲାଗି ତ ପେଇଛେ ପରେ। ମୁଇଁ ପେଇଛେ, ବଡ଼ କଛେ, ପିଟବାର ଲାଗି ହିଁ ପେଇଛେ। ହାତ ତୋର ପାର ଟେନସନ୍ ମୁଇଁ କେନ୍ ଆଡ଼େ ଉତରାମି? ତୋର ତି ଉତରାମି, ତୋର ବହେନ ତି ଉତରାମି। ତୋର ବାପା ମନୁ ବଡ଼ କିନି ହେତି ଲାଗି। ଲାଜ ଲାଗୁ। ମୁଇଁ କିନି ଆମର୍ ଘରେ ପାଏନ୍ ଟିକେ ବି ନାଇଁ ଆନେ, ଲିତା ଟିକେ ବି ନାଇଁ ଉଜାହେଁ, ଖୁରିନା ବି ନାଇଁ ଧୁଏଁ, ଖାଇସି ହେଠାନେ ହାତ ଧୁଇସି, ହାତ ବି ଧୁଇ ନାଇଁ ଯାଏଁ। ହଁ, ଜାନିଛ? ବୁଆ ବହୁତ ଗହଦୁଛି ବାବୁ, ଆମର୍ ଘରେ ହେନ ନାଇଁ ଗହଦୁଥାଇ, ଇନ ବହୁତ ଗହଦୁଛି। ପଙ୍ଖା ଚଲା। ପଙ୍ଖା ଚଲାସି ମୁଇଁ। ଏଇଟା ଟିକେ ବନ୍ଧାସି, ତାପରେ ପଙ୍ଖା ଚଲାମି। ଏ, ଉପରେ ମାରବୁ ନାଇଁ। କାଲକେ ମୁଗଫୁଲି ଦୁରା ଦୁରା ଦେଇଦେମା ସବକେ। ହେ ମା, ଇ ଚୌକି ମନକେ ବାହାରକେ ବାହାର କଲେ ଯେ। ତରବୁଜ ଟିକେ ଦେଇଦେବ ନା? ହଁ। ତରବୁଜ ଏଇଟା ଫ୍ରି ନା ମିଲଛେ, ହେତେ କାଇ ଦେମୁ। କେନ୍ଟା ଏଇଟା ବି ଘିନି ଆନଲେ ବେଟା? ଏଟା ଭୂତି ଗଲା କେ ମିଲିଛେ, କଷ୍ଟ କଲା କେ। ହେ ଘର ବି ତ ଦୁରା କଲେ ହୋ। ବନ୍ଧାସି। କିନ୍ତୁ ମତେ କାମ କଲେ ମତେ ଏଥି ଖୁସି ଲାଗ୍ସି, ହେନ କିନି ବସ୍, ମେଢା ବାଗି ତୁମ ବୁଲୁଥିବ। ଯଦି ଯା କହିଲେ ପତି ପତି ଘରେ ହୋ, ମା ବୁଆ ମା ଘରେ। ପତି ବିନା ନାହିଁ ଅନ୍ୟ ଗତି ଗୋଟେ, ଜାଣ ତ। ସ୍ତ୍ରୀ ବିନା ବି ତ ଅନ୍ୟ ଗତି ନାହିଁ ବୋଲେ। ଇଟା କିନି ଉଜେ ବନ୍ଧେଇ ଦେମି ଇଛନ୍, ଆରୁ ସବୁ ଦେଖୁଛ କିନି, ଇଟା ବି ମଇଲା ଅଛି କି କେନ୍ତା ହେ ବୋଲିକରି। ତ ଆୟୁକେ କହିଲି ଯା ବାଢ଼ୁନ୍ ଆନବୁ ବୋଲିକରି। ତ ଦେବ୍ ସାଙ୍ଗେ ବି ଟିକେ କଲ୍ କଲେ, ଯଦି କିନି କାହିଁରୁ ଆସ୍ବ ନି କେଁ, ଘର୍ ଦୁଆର୍ ଯେନ୍ ଅବସ୍ଥା ହେଇକରି ପଡ଼ିଥିସି, ଏନ୍ତା ଫିଲ୍ ହେସି ଯେ କିନି ଯାଇକରି ସାଙ୍ଗେ ସାଙ୍ଗେ ପଛେ ଭାଗି ଆସ ରେ ବୁଆ, ଆର୍ କେନ୍ ଗାଁ ତି ଯାଇକରି ନାଇଁ ରହ ବାଗି ଲାଗ୍ସି। ତ ଘରକେ ପୁରା ଯେନ୍ତା ପଡ଼ିଥିସି କିନି ଘର୍ ଦୁଆର୍, ତ ବିଲକୁଲ ମାନେ ମନ୍ ନାଇଁ ଚଲେ। ଆରୁ ଟିକେ ବି ମାନେ ଇଟା ନାଇଁ ଲାଗେ ଯେ କାଣା କହେମି, ଆରୁ ସେ ଟାଇମ୍ରେ କେନ୍ତା ଲାଗ୍ସି ସେ ଘରର୍ ସେ ଭୁଆସନ୍ଟା ହିଁ ଜାନବା ଯେ ଘର୍ କେନ୍ତା ଲାଗ୍ସି ନି କେଁ। ଯେ ଘରକେ ଛାଡ଼ିକରି ଯଦି ଯାଇଥିବ ଆରୁ 2-4 ଦିନର୍ ଲାଗି ବେଲେ ପୁରା ଅସନା ହେଇକରି ପଡ଼ିଥିସି ନି। ଏଟା ତ ଘରେ ଲୋକ୍ ଥିଲେ ଫିର୍ ବି ଏନ୍ତା ହେଇକରି ପଡ଼ିଛେ, ଯଦି ନାଇଁ ଘରେ ଲୋକ୍ ଥିତେ ବେଲେ ଆର୍ କେନ୍ତା ହେଇକରି ପଡ଼ିଥିତା ରେ ବାଗି ଲାଗଲା ମତେ। ତାପରେ ଇଟା ସବୁ ଘୁଚା ସରା କରି କରି ଉଜା ବନ୍ଧା କରି ଆନି, କେତେଟେ ପୁରା ଧୁଇଲ୍ ବାଏଲ୍ ହେଇକରି ପଡ଼ିଥିଲା। ଆର୍ ଘର୍ ପୁରା ମାନେ ମୁଇଁ ତ ଛିକି ଛୁକା ହେଇଗନି ଜାନିଛ, ଖାଁସି ଖୁଁସି କରି ଛିକି ଛୁକା ହେଇଗନି ଜାନିଛ। ହେ, କାଣା କହେମି, ମୋର୍ ରନ୍ଧା ଘରକେ କେତେ ମିସ୍ କରୁଥିଲି ମୁଇଁ। ଏଛନ୍ ପୁରା ମାନେ ପୁରା ତ ନାଇଁ ପୁଛବାର୍, ମାନେ ଶୁଖା କପଡ଼ା ଥି ବସ୍ ଫାପରି ଦେଇଛେଁ। ଆର୍ ଦେବ୍ ସିଆଡ଼େ ପିଆଜ ବାଟୁଛନ୍, ଆରୁ ଆମେ ଇଆଡ଼କେ ରନ୍ଧା ବଢ଼ା ମାନେ ଭାତ୍ ଗାଲି ଦେଇଛେଁ, ଆରୁ ତୁନ୍ ଟିକେ ରାନ୍ଧମି ଏବେକା। ଚିକେନ୍। ଚିକେନ୍ ରନ୍ଧା ହେବା। ଡେଲି ଡେଲି ଚିକେନ୍ ଚାଲିଛେ ଜାନିଛ। ମୁଇଁ ଆମର୍ ଗାଁ ଗଲା ଦିନ ସବୁ ମତେ ଫୋନ୍ କରି କରି, "ବହୁ ଗୋ, ଆମ ତ ଏଇଟା କରୁଛି, ହଁ, ଆମ ତ ଏଇଟା କରୁଛି, ଆମ ତ ଚିକେନ୍ ଆନୁଛି, ଆମ ତ ଏଇଟା, ଆମ ତ ହେଟା" ବୋଲି କମ୍ପ୍ଲେନ୍ କରସନ୍। ମତେ ବହୁତ ଭଲ୍ ପାଏସନ୍ କି ନି ହେଥିଲାଗି। ତ ପିଆଜ ଟିକେ ବାଟି ଦେଲି, ପିଆଜ ଟିକେ ବାଟି କରି କିନି ସେନ ଟମାଟୋକେ ବାଟି ଦେନି, ଆର୍ ଇନ ଇଟା ଭାଜି ଦେନି ପାତଲ୍ ଘଣ୍ଟାକେ ଆର୍ ପିଆଜକେ କରି ପହଲା ଭଲସେ କରି ଭାଜି ଦେନି। ତାପରେ ଇନ ମସଲା ପାଉଡର ଦେଲି, ଜିରା ଧନିଆ ପାଉଡର ଆରୁ ଯେନ୍ କଲର୍ ମସଲା ଯେନ୍ ନାଇଁ କେଁ, କଲର୍ ମସଲା ବେଲେ ସବୁ ମିକ୍ସ ମସଲା ଯେନ୍ ବଜାରରୁ ଘିନି ଆନସୁଁ, ହେଟା ଦେଇକରି ଟିକେ ଭାଜି ଦେଲି। ଭାଜି କରିକିନି ଆଜ୍ ଟିକେ କମ୍ ତେଲ୍ ଏଖା ଦେଇଛେଁ, ଯେନ୍ ଦିନ କି ମସଲା ଗୁଣ୍ଡ ରାନ୍ଧଲେ କିନି କମ୍ ତେଲ୍ ହିଁ ଦେସି। ତାପରେ ଇଆଡ଼େ ଆସ୍ନି, ଦେଖିନି ଯେ ମୋର୍ ସୁନ୍ଦରୀ ଟୁକିଲ୍ ଶୁଇଦି ଥିଲା ନା, ଆରୁ ଏଟା ସେ କିନି ପୁରା ଢାକି ଢୁକା ହେଇକରି ଶୁଇଦିଛି। ଇଆଡ଼େ ତାହାକେ ଯେ ଝାଲ୍ ଝାଲ୍ କେତେନି କେତେ ଝାଲ୍ ଦେଲା ନା, ତ ହେଟା ମୁଇଁ ଉଘ୍ରେଇ ଦେନି, ପଙ୍ଖା ଚଲେଇ ଦେଲି। ତ ସେ ପୁରା ଏତେ କଲ୍ କଲ୍ କରସି ଯେ କାଣା କହେବ, ଦିନ ଭର ବୁଲିଛେ, ଆର୍ ଇଟା ଇଛନ୍ ଶୁଇଛେ ଆରୁ। ତ ବସ୍ ସେଟା ଥିଲା କଥା, ନାଇଁ ଖାଇ ନାଇଁ ପିଇ କରି ଶୁଇ ଦେଇଛେ। ଆରୁ ମୁଇଁ ଘରେ ଥିଲେ କଣ୍ଟ୍ରୋଲ କରସି, ଇଆଡ଼େ ନେଇ ଯା, ହିଆଡ଼େ ନେଇ ଯା, ତ ଦିଏ ବାର୍ କେନ ତାଲି। ସେମାନଙ୍କର ତ ନିଜର ଲାଗି ଟାଇମ୍ ନାଇଁ ନା, ସେ ଛୁଆ ପିଲା ସକଲେ ବେକେ ମା ମା ଏଖା ଥିସି ଆର୍ ବାପା ବାପା ହିଁ ଥିସି, ଜାନିଛ କି ନି। ତାପରେ ଇନ ଚିକେନ୍ କଷା ସରିଗଲା, ପାଏନ୍ ନାଇଁ ଦିନା ବଲ ତ ଏନ୍ତା ହିଁ ସୁଖା ସୁଖା ଖାଇଦେନୁ। ଇନ ରନ୍ଧା ବଢ଼ା ସରିଗଲା। ଆରୁ ଆୟୁ ଖାଇ ସାରଲା ନା, ଅଂଶିକା ତ ଶୁଇ ଦେଲା ନା, ଖଉଛନ୍, ତାପରେ ମୁଇଁ ଖାଇମି। ତ ଭିଡିଓଟାକେ ଇନ ଶେଷ କରୁଛେଁ, ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ, ତ ସେତେବେଲେ ତକ୍।